ଇଟା ରୁମ୍ ମାନେ ରେଷ୍ଟ କନୁ। ତ ଏବେ ଫିଲହାଲ ସକାଲୁ ସକାଲୁ ବାହାରି ଦଉଛୁ। ଇହାଦେ ଇଛନ୍ ଯିମା ଚାରମିନାର। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ସ୍ୱାଗତ କରୁଛେ ଆଉ ଗୁଟେ ମର୍ଣ୍ଣିଂ ବ୍ଲଗ୍ ଥି। ସିକନ୍ଦରାବାଦ, ହାଇଦ୍ରାବାଦ, ଚାରମିନାର ବି ଯିମୁ ବୋଲଛେ, ତ ଚାରମିନାର ଭିଜିଟ୍ କରମୁ। ତ ଭିଡିଓ ଲାଷ୍ଟ ତକ୍ ଦେଖୁଥା, ବହୁତ ହି ଇଣ୍ଟରେଷ୍ଟିଂ ହେବା ଆଜି ବ୍ଲଗ୍। ତ ଦେଖଲ କେନ୍ତା ଅଛେ ଯେ ପୁରା ଜଙ୍ଗଲ ହେନ। ଚାଲ, ଏବେ ଯିମା ସିଧା। ରୋଡ କେନ୍ ମିଲୁଛେ ନା, ଇନୁ ଚାଲତେ ଯିବା ଲାଗବା ଆମକେ 5 କିଲୋମିଟର, 2 କିଲୋମିଟର, 3 କିଲୋମିଟର। ଚାଲ, ହେନୁ ଫେର୍ କେଁ କେଁ ଯିମା ଯେ ଦେଖୁଛେ। ଇଟା ଦେଖ, ତାକର୍ କମ୍ପାନୀ ଲାଗି ସବୁ ଇଟା କଣ୍ଟେନର ମାନେ ଯାଉଛେ ନା। ତ ଚାଲ, ଇନୁ ବାହାରମା, ସିଧା ମେନ୍ ରୋଡରେ ମିଲୁଛେ ହେଲା। ତ ଗାଇସ୍, ଏବେ ପହଞ୍ଚିନୁ ସେ ରୋଡକେ କାଲି। ତ ଇଆଡ଼କେ ଦେଖ, କେତେ ମସ୍ତ ପୁରା ଧାନ ଚାଷ ହେଇଛେ ପୁରା, ଦେଖ ପୁରା। ହଁ, ମୋକେ ଇଛନ୍ ବି ହାଇଦ୍ରାବାଦ, ସିକନ୍ଦରାବାଦ ଅଛେ ନି ଲାଗବାର, ଯେନ୍ତା ଏ ଗାଁ ଗହଲି ଇଲାକା କି ନି, ଗାଁ ଇଲାକା ଯେ ପୁରା ଧାନ ଚାଷ ହେଇଛେ ମସ୍ତ କରି। ୟା ଦେଖ, ଏବେ ସିକନ୍ଦରାବାଦ, ହାଇଦ୍ରାବାଦ ସିଟି ଯିମା। ତ ଚାଲ, ମୁଇଁ ବି ଫାର୍ଷ୍ଟ ଟାଇମ୍ ଏ, ତ ଫାର୍ଷ୍ଟ ଏକ୍ସପିରିଏନ୍ସ ଯିମା, ଚାଲ ବୁଲମା ସିଟି। ନୀଲର ଫେଭରେଟ୍ ଜାଗା। କହ। ନୀଲର ଫେଭରେଟ୍ ଜାଗା। ଚାରମିନାର। ଚାରମିନାର। ଚାରମିନାର ଯିମୁ ଆମେ। ଚାରମିନାର ଯିମୁ ଇହାଦେ। ମୁଇଁ ବି ନି ଦେଖବାର୍ ତାଲି ଚାରମିନାର, ଜୀବନରେ ଫାର୍ଷ୍ଟ ଟାଇମ୍ ଯିମି। ତ ଆପଣମାନେ ବ୍ଲଗରେ କଣ୍ଟିନ୍ୟୁ ଲାଗି ରହନ୍। ଆରୁ ଯିମା, କଣ୍ଟିନ୍ୟୁଅସଲି ଭିଡିଓରେ ଦେଖୁଥା। ଚାରମିନାର ଯିମା, ବହୁତ ହି ମଜା ଲାଗବା ଆଜିର ବ୍ଲଗ ଆର୍ ଇଣ୍ଟରେଷ୍ଟିଂ ହେବା। ଭିଲେଜ ନୁ ଡାଇରେକ୍ଟ ସହରର ନଜାରା ଦେଖମା ଯେ କେତେ ମସ୍ତ ଲାଗବା। ଏଟା ଦେଖ, ସବୁ ଏଟା କେନ୍ତି ଯାଉଛେ ଯେ ବସ୍। ବାପରେ। ତ ବସ୍ ଅଟୋ ମିଲଲା, ଅଟୋରେ ଏବେ ଯାଉଛୁଁ କେସରା। ଏବେ ପହଞ୍ଚିନୁ ଆମେ କେସରା। ଏବେ ATM ରେ ଟିକେ ପଇସା ପୁସି କାଢ଼ବାର ଅଛେ। ସେ ଯିବାର ଅଛେ କି ନି, ଆମକେ ଯିବାର ଅଛେ ଏନୁ। ଆଜି ବୁଲବାର ଅଛେ ଖାଲି ହାଇଦ୍ରାବାଦ, ସବୁ କୁଛ ସିକନ୍ଦରାବାଦ ଆର୍ ହାଇଦ୍ରାବାଦ ପୁରା ଆଜି ବ୍ଲଗ ବହୁତ ଇଣ୍ଟରେଷ୍ଟିଂ ହେବା ଯେ, ଲାଗି ରହ। ମଜା ଲାଗବା। ତ ଆକ୍ଚୁଆଲି ଅବଭିୟସଲି ୟାର ହାଇଦ୍ରାବାଦ, ସିକନ୍ଦରାବାଦ ଏରିଆ ଏଟା, ମତଲବ କି ତେଲେଙ୍ଗାନା ଏରିଆରେ ଅଧିକାଂଶ ଯେନ୍ଟା ଆମେ ସେ ଝାର ବାଟ୍ଟା ମାନେ ବି ଆମର ଗାଁ ଏରିଆ ହେଇଛି ଫୁଲ୍ ମାନେ, ତ ଯେନ୍ ଫୁଲ୍କେ ବି ମାନେ ଗଜରା ବନେଇ କରି ପିନ୍ଧୁଥିଲେ, ଫୁଲ୍ ଜାଦାତର। ସିରେଲ ଫୁଲ୍। ଓ, ସିରେଲ ଫୁଲ୍ କେ କାଣା ବୋଲୁଛନ୍ତି। ଏଟା ବି ଗଜରାରେ କାମ ଦେଉଛି, ଗଜରା ବନାଉଛନ୍ତି। ଏବେ ଇ ରୋଡ ସାଇଡ୍‌କେ ଆନୁ, ଆର୍ ଏନ ଖୁଚୁଁ। ଏଟା ଦେଖ, କାଲି ଯେନ୍ ସେମ୍ କଣ୍ଟା, ଲେକିନ୍ ଇଲେ 5 ଟଙ୍କା କମ୍ ହେ କି ନି? କେନ ରେଟ୍ କେନ୍ତା କେନ ଦେବା? ହଏ, ଇନେ ଗୋଟେ ପ୍ଲେଟ୍ 35। ଦେଖ ପୁରା ଏଟା ଟେନିସ୍ ବଲ୍ ଏଟା ଚାରଟା। ମଜାରେ ବହୁତ ମଜା ଲାଗିବ। ଏଟା ନୀଲ କହୁଛେ। ସାମ୍ବାରଟା କେ ଆସ, ଆମେ ମିଲସି ସବୁ। ହାଇଦ୍ରାବାଦ ଗଲେ ପହଲା ଭଣ୍ଡା କେ ଦେଖବ ଗାଇସ୍, ମସ୍ତ ଲାଗବା ତମକୁ ମାନକୁ। ତ ଆମେ ଯେନ୍ତା କହୁଛୁଁ, ମଜା ଲାଗବା ବହୁତ। ଫୁଲ୍ ମଜା। ତ ଗାଇସ୍, ଏବେ ପଲେଇ ଆଇନୁ ଆମେ HCL, HCL ରୁ ଏବେ ଯିମା ସିକନ୍ଦରାବାଦ। ତ ଚାଲ, ସିଟି ଦେଖତେ ଦେଖତେ ଯିମା। ଫାର୍ଷ୍ଟ ଟାଇମ୍ ୟାର ବାହାରେ ଆସିଲୁ, କେନ୍ତା ଗୋଟେ ଲାଗୁଛେ। ୟାର ଦେଖ, ସବୁ ଯେନ୍ ଆଡ଼େ ଦେଖ ଯେ ବିଲ୍ଡିଂ ମାନେ, ବିଲ୍ଡିଂ ମାନେ, ଆମର ଗାଁ ଗହଲି ଇଲାକାରେ ଦେଖ ଚଣ୍ଟିଆ ଚଣ୍ଟିଆ ଘର ମାନେ। ଯେନ୍ ଚିଞ୍ଚା ମେ ମା, ଚିଞ୍ଚା ମେ ମା କରୁଛେ ନା ଖାଲି। ତ ଅଯୋଧ୍ୟା ଆସିଲୁ ହେତ୍କି ଦୂରୁ। ଆମର ଗାଁନେ ଶାନ୍ତିକେ ଛାଣି ଦେନୁ, ଆଜି ଟିକେ ଶାନ୍ତି ଖୋଜୁଛୁ। ତେବେ ଏନୁ ବସ୍ ଷ୍ଟାଣ୍ଡ। ଆରେ ବରୁଣର ସେଟଅପ୍ ଦେଖ। ଯେନ୍ତି ବୁଲିଲେ ବହୁତ ଲମ୍ବା ଟ୍ରାଭେଲ ବି କରବାର ଅଛି, ରାତି ନୁ ବି ଅଲଗା ଟିକେ ଯିବାର ଅଛି। ତ ସେଟା ନେକ୍ସଟ ବ୍ଲଗରେ ଦେଖମା, ଏବେ ଫିଲହାଲ ଯିମା ଏଟା ଚାରମିନାର ଲାଗି। ତ ଚାରମିନାର ଦେଖି ଯିମା। ତ ଚାଲ, ଇହାଦେ ଦେଖ ବସ୍ ଷ୍ଟାଣ୍ଡ ଅଛେ। ତ ଇନ ବସ୍ ପାସ୍ ପୁସି କାଟିଦେମା। ଇନ ଗୁଟେ ସୁବିଧା ହେ ଯେ କି ବସ୍ ପାସ୍ କାଟିଦେଲା ବେଲେ ଏକ ଦିନ ତମେ ଯେତେ ବୁଲି ପାର। ତ କେତେ କେତେ ପାସ୍ କଟବା ଯେ ଚାଲ ବତାବି ତମକେ। ଚାଲ। ଦେଖୁଛ ତ? ତୁଇ କିଛି କହେବୁ? ହଁ, କହେମି ସବୁ କଥା। ହଁ, କହ। ଆମେ ଚାରମିନାର ଯିମା ଇନୁ, ବସ୍ ପାସ୍ ଗୋଟେ କାଟି କରି। ତ ଚାରମିନାର ତମକୁ ଦେଖାମା, ତାର ସାଙ୍ଗେ ଆମେ ବି ଦେଖମା ଗାଇସ୍, ତମେ ବ୍ଲଗ ଥି ଯୁଡ଼ି ରୁହ। ପହଲା ଟାର୍ଗେଟ ଚାରମିନାର ଯିବା। ପହଲା ଟାର୍ଗେଟ, ତାପରେ ଚାରମିନାର, ତାପରେ ସିକନ୍ଦରାବାଦ, ଆଉ ବି ଯିବାର ଅଛି, ଯେତ୍କି ଦୂର ଆସୁନୁ। ଯେତେ ଟାଉନ ବାଟେ ଅଛେ ସବୁ ବୁଲମା। ଯେତେ ଦୂର ପାରବା ହେତେ ଦୂର ପୁରା ବୁଲମା। ବସ୍ ପାସ୍ ନେମୁ କି ନି? ହଁ। ପାସ୍ ର ଫୁଲ୍ ଫାଇଦା ଉଠାମୁ। ବସ୍ ପାସ୍ ବେଲେ ତମେ ଲିମିଟ ରହି ଗାଇସ୍, ସେଥିରେ ତମେ ଯେତ୍କି ବି ବସି ପାର ବସ୍, ଇନ ଫ୍ରି। ଆଉ ଝିଅ ପିଲା ମାନକେ ବି ପୁରା ବସ୍ ଫ୍ରି। ଏକ ଦିନ ଲାଗିବ। ଆଧାର କାର୍ଡ ଲାଗି। ଏକ ଦିନ ଲାଗି ତ? ହଁ, ଏକ ଦିନ ଲାଗି। ଆମେ ଏକ ଦିନର ବସ୍ ପାସ୍ ନେମା ଖାଲି। ଏକ ମାସ ରହିছি, ଆମେ ଏକ ଦିନ ନେମା। ଆର୍ ଯେତିକି ବୁଲି ଏକ ଦିନ ବସ୍ ପାସ୍ ରେ ଯେନ୍ ବସ୍ ରେ ଯା ଫ୍ରି ନେ ପୁରା। ଆରୁ ଇନ ସରକାର ଫ୍ରି ବେଲେ ପହଲା ଯେନ୍ଟା ପାସ୍ କାଟବ ସେଟା ପଇସା ସୁବିଧା ଲାଗବା। ଏନ୍ତା କରାହେଇଛେ, ପିଲେ ନନି ପିଲା ମାନକୁ ଆଧାର କାର୍ଡ ଥି ଫ୍ରି। ହଁ, ଚାଲ, ବସ୍ ଆସିଗଲା। ସିକନ୍ଦରାବାଦ। ସିକନ୍ଦରାବାଦ। ଏ ଦେଖ, 24 ଘଣ୍ଟା ଲାଗି କାଟିଦେନୁ। हो गया, हो गया, हो गया। हो गया। ତ 24 ଘଣ୍ଟା ଲାଗି ଦେଖ, ଗୁଟେ ଜଣକେ ଟିକେଟ ପଡ଼ଲା ଇହାଦେ 120 ଟଙ୍କା। 120 ଟଙ୍କା ଦେଇ ତମେ 24 ଘଣ୍ଟା ତକ୍ ଯେନ୍ ଆଡ଼େ ଯାଇପାର ବସ୍ରେ ଫ୍ରି। 120 ଟଙ୍କା ଦିଅ ଆର୍ ଗୁଟେ ଦିନ ପୁରା ଫୁଲ୍ ଟ୍ରାଭେଲ୍ କର। ତ ଗାଇସ୍, ଇନୁ ବସ୍ ଷ୍ଟାଣ୍ଡ କେ ଯିବାର ଲାଗବା। ବସ୍ ଷ୍ଟାଣ୍ଡ କେ ଯିତା ନାଇଁ, ବସ୍ ଷ୍ଟାଣ୍ଡ ମାନେ ଉତରି ଗଲେ ଆମର ଏ ପାଖନୁ ଚାଲତେ ଯାଉଛୁ ଫେର୍। ଏଟା ଅଛି ବସ୍ ଷ୍ଟାଣ୍ଡ ଦେଖ। ତ ଗାଇସ୍, ଏବେ ଚାଲନୁ ଇନୁ ସିକନ୍ଦରାବାଦ ବସ୍ ଷ୍ଟାଣ୍ଡ ରୁ 1 ନମ୍ବର ବସ୍ ଧରିକରି ଯାଉଛୁ। ଦେଖ, ବସ୍ ନାଇଁ ବାହାରବା ତାହେଲେ। ଇନୁ 12 କିଲୋମିଟର ଅଛି, ଲେକିନ୍ 1 ଘଣ୍ଟା ପାଖାପାଖି ଲାଗିଯିବ ଆମକୁ। ଦେଖ, ପାସ୍ କାଟିଛୁ, ଛାଡ଼ିଦେଲା ପୁରା। ଆର୍ ଇଆଡ଼େ ନା ବାକି ଦେଖ, ସବୁ ଲେଡିଜ୍ ମାନେ ଏକା କଣ୍ଡକ୍ଟର ଅଛନ୍। ଅଧିକାଂଶ ଇଆଡ଼କେ ଲେଡିଜ୍ ମାନେ ଏକା କଣ୍ଡକ୍ଟର। ସବୁ ବସ୍ ରେ ଲେଡିଜ୍ ପାଇବ, ଲେଡିଜ୍ କଣ୍ଡକ୍ଟର ସବୁ ବସ୍। ତ ଗାଇସ୍, ଏବେ ଦେଖ ସିକନ୍ଦରାବାଦର। ତ ବସ୍ ତ ମିଲୁଛେ ଭାଇ, ଏତେ ଲେଟ୍ ଚାଲୁଛେ ମା, ପୁରା ଫୁଲ୍ ଲେଟ୍ ଚାଲୁଛେ ରେ ବସ୍। 12 କିଲୋମିଟର କେ ଘଣ୍ଟେ ପାଖାପାଖି ଲଗାବ। ଭାଇ, ୟାର ଟ୍ରାଫିକ୍ ଦେଖ। ଗାଇସ୍, ଇନୁ ପଲେଇ ଆଇନୁ, ଏଇଟା ଅଫଜଲଗଞ୍ଜ, ଅଫଜଲଗଞ୍ଜ ଏବେ ଯିମା ଚାରମିନାର, ଚାଲତେ ଯାଉଛୁଁ। ତ ଦେଖି ପାରୁଥିବ ଟ୍ରାଫିକ୍ କେତେ ଭିଡ଼ ଅଛେ। ଓଲ୍ଡ ପଇସା ମାନେ, ପୁରା ପୁରନା ପୁରନା ପଇସା। ଇଆଡ଼ର ଭିଉ ଦେଖ କେତେ ମସ୍ତ ଅଛେ। ଇ ପାରେ ଯେ ନା ଦେଖେ ନଉଛେ ଆମକେ ଏଟା। ଡାକି ନଉଛେ ପଛକେ ବସ୍। सिकंदराबाद की गलियों में आप सभी का स्वागत है गाइस। ଚାରମିନାର, ଯେନ୍ଟା କି ସେଣ୍ଟର ରେ ଏକା ଚାରମିନାର ଅଛେ। ସେଣ୍ଟର ନ ଅଛେ ନି କା? ପୁରା ସେଣ୍ଟର, ସିକନ୍ଦରାବାଦ ଯେନ୍ଟା ହାଇଦ୍ରାବାଦ, ଚେନ୍ନାଇ। ବରୁଣ ଦେଖ ପୁରା କେନ୍ତା ଆସୁଛେ କଟିଂ। बस गलियों में चलते हुए अभी ପୁରା କେତେ ଟାଇମ୍ ଲାଗବା ଯେ, ଟ୍ରାଫିକ୍ ତ ବହୁତ ଜ୍ୟାଦା ଅଛେ ୟାର। ଗରମୁଛେ ୟାର, ଖରା ଖୁବ୍ ହେଇଗଲା ନା, ତ ସୋଡ଼ା ଟିକେ ଟିକେ ପିଇଦେମା ବୋଲଛେ। ଟିକେ ଟିକେ ସୋଡ଼ା ପିଇକରି ବାହାରମା। ଆଉ ଦିଶଲା ନା ଯେ। ये लो भाई, सोडा पी। ବହୁତ ଖରା କରିଥିଲା ତ ସୋଡ଼ା ଟିକେ ପିଇମୁ ବୋଇଲେ ଭଲ୍ ଲାଗ୍ବା। ଇନୁ ଇଟା କପଡ଼ା ଲତା ପୁରା ରୋଡ ତରା ତରା ଏନା ପୁରା। ଦେଖ। ତ ଫାଇନାଲି ଆମେ ପହଞ୍ଚି ଗଲୁ ଚାରମିନାର ଗେଟ୍ ପାଖେ। 1 ନମ୍ବର ଗେଟ୍ ଇଟା ଦେଖ। ନୀଲମଣି ମୋର୍ ବେଗ୍ କେ ଧରେଇ ଦେଇଛେ, ତାର୍ ଓଜନ ବେଗ୍ କେ ମକେ ଧରେଇ ଦେଇଛେ ଯେ ନି କହନା, ଯେନ୍ତା ଲାଗଲା ନା ଯେ ମକେ ପାଗଲ ଲାଗିବ। ପୁରା ଗଲି ପୁରା ଖତରନାକ ଅଛେ। ଚାରମିନାର କେ ଦେଖୁଛେଁ, ରିଅଲ ଲାଇଫ୍ ରେ ଦେଖୁଛେଁ, ବହୁତ ଖୁସି ଲାଗୁଛେ, ବହୁତ ମଜା ଲାଗୁଛେ। ତ ଆପଣମାନକେ ବି ଦେଖଉଛେଁ, ଭିଡ଼ିଓ କଣ୍ଟିନ୍ୟୁ ଦେଖୁଥା। କିଛି ସମୟ ମଧ୍ୟରେ आ जाएगा सब पीछे। ଦେଖ, ମାର୍କେଟ। କେନ୍ କେନ୍ ଦେଖ, ପୁରା ଦୁକାନର ଭିଉ ଦେଖ ନା ତମେ ଖାଲି, କିଛି ନି କମ୍, ଟୁଆଲ ମାନେ ସବୁ କିଛି। ଏଟା ପୁରା ବ୍ୟାଗ୍ ର ପୁରା। ସବକା ୟାର ଦୁକାନ ମାନେ, ଲେଡିଜ ହ୍ୟାଣ୍ଡ ବ୍ୟାଗ ମାନେ। ଚପଲ ଏଟା। ତ ଏବେ ମାର୍କେଟ ସାଇଡ୍ କେ ଯାଉଛୁ। ଏଟା ଦେଖ, ପୁରା ଫୁଲ୍ଲି ମାର୍କେଟ ଏକା ଲାଗିଛେ ଇଆଡ଼େ। ଅଲ୍ ଟୋଟାଲ ସବୁ କିଛି ମିଳିବା। ହେଁ? କେତେ ଟଙ୍କା ଏଟା? ପୁରା ଦେଖ, ଫୁଲ୍ଲି ମାର୍କେଟ ଲାଗିଛେ। ତ ଗାଇସ୍, ଆମକେ ବହୁତ ଟାଇମ୍ ହଉଛେ, ଏଥିର୍ ଲାଗି ଇନୁ ଯିବାକେ ପଡୁଛେ, ଏଠି ବାହାରୁଛୁ। ସେ ଷ୍ଟେସନ ଯିବାର ଅଛି କି ନି, ଫେର୍ ଆମକେ ଏଲନ ଫେର୍ ଅଲଗା ଟିକେ ବାହାରବାର ଅଛି, ଯେନ୍ ଜାଗା ଯାଉଛୁ। ଠିକ୍। ତ ଚାଲ, ପଛଆଡ଼େ କେନ୍ତା କେନ୍ତା ସିନ୍ ହେ। ଇଆଡ଼େ ଦେଖ, ପୁରା ପବ୍ଲିକ, ଭରି ପବ୍ଲିକ ହେ ପୁରା। ପୁରା ପବ୍ଲିକ, ପବ୍ଲିକ। ଗୋଟେ ଗେଟ୍ ଅଛି, ଇଆଡ଼କେ ଗୋଟେ ଗେଟ୍ ଅଛି। ଇଟା ପୁରା ଇଆଡ଼େ ଘୁମବାର ପଡ଼ିଯାଉଛେ ପୁରା ଦେଖ। ପୁରା ଯେନ୍ ଖରା କରୁଛେ ଯେ ଗରମ ଯେ ପାଗଲ ହେଇଯିବା ଦେଖ ମା। ଆରେ ପ୍ୟାଣ୍ଟ ଟିକେ ପିନ୍ଧମୁ ବୋଲଛେ ଯେ ମା ନି କହନା ୟାର। ପ୍ୟାଣ୍ଟ ନି ମିଲା, ଖାଲି କପଡ଼ା, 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 ଖାଲି କପଡ଼ା ହେ ନା। ପୁରା ଟ୍ରାଫିକ ନା ଟ୍ରାଫିକ ପୁରା। ତ ଦେଖ ଗାଇସ୍, ମା ଦୁର୍ଗାର ଦର୍ଶନ ହେଇଗଲା। ଜୟ ମାତା ରାନୀ କି। ଆମକେ ବାହାରବାର ଅଛେ ନା କାଚିଗୁଡ଼ା ରେଲୱେ ଷ୍ଟେସନ, ତ ମାନେ ଭାଗଲେ ନା 2 ନମ୍ବର ବସ୍ ପକଡ଼ବା ତା କେବେ ଅଛେ 2 ନମ୍ବର ବସ୍। ଚାଲ, ପୁରା ବସ୍ ଷ୍ଟାଣ୍ଡ ଦେଖା ଯିବା ଲାଗବା। ଚାଲି ଚାଲି ହୱା ଟାଇଟ୍ ହେଇଗଲା ନା ହୋ ମା। ଅଟୋ ବାଲା ମାନେ ଯେନ୍ ତ ଗାଇସ୍ ଦେଖ, ବସ୍ ଷ୍ଟାଣ୍ଡ କେ ଆସନୁ ଏଟା ଲେକିନ୍ ବସ୍ ଷ୍ଟାଣ୍ଡ ଏତେ ଭିଡ଼ ଆରୁ ବସ୍ ପକଡ଼ବାଟା ନା ଭାଇ ଖତରନାକ ହେ ପୁରା। ବସ୍ ନମ୍ବର ନି ଜାନଲେ ଗଲ ପୁରା। ତ ଗାଇସ୍, ଇଆଡ଼କେ ଆନୁ ଦେଖ, ପାଏନ୍ କେନ୍ତା ମାରୁଛେ, ଜବରଦସ୍ତ ବର୍ଷା ହେଇଯାଉଛେ ପୁରା। କାଚିଗୁଡ଼ା ଆସୁଛେ, ଦେଖ ପାଏନ୍ କେନ୍ତା ବର୍ଷୁଛେ ପୁରା। ଇଛନ୍ ଯେତେ ଖରା କରି ଦଉଥିଲା, ଦେଖ, ଇଆଡ଼କେ ଆସିନ ପୁରା ଯେତେ ପେନ୍ ପବଲ୍ ହେଇଯିବ, ଦେଖ। ତ ଏ ଦେଖ, ଏଦେ ଏଛନ୍ ବସ୍ ଷ୍ଟାଣ୍ଡ ନେ ଅଛୁ ଆମେ, କାଚିଗୁଡ଼ା ବସ୍ ଷ୍ଟାଣ୍ଡ ନେ। ତ ଏଇଟା ବହୁତ ବର୍ଷା ହଉଥିଲା, ଦେଖ, ପୁରା କେତେ ପେନ୍ ପୁରି ଯାଇଛେ ପୁରା। ଏଟା ମାନେ ଦେଖ, ପୁରା କଚା। ଏବେ ରେଲୱେ ଷ୍ଟେସନକେ ଯିମା। ତ ଆଜି ଭିଡିଓକେ ଏଇଲେ ଏଣ୍ଡ କରୁଁ। ତ ମିଲମୁ ନେକ୍ସଟ ବ୍ଲଗ ରେ, bye bye, take care, like, share and subscribe କରିଦେବ। ମିଲମୁ ନେକ୍ସଟ ବ୍ଲଗ ରେ। ଆର୍ ଆଗକେ ଯିବାର ଅଛେ, ଆର୍ ଅଲଗା ଷ୍ଟାଣ୍ଡ କେ। ଆର୍ ଆଗକେ ଯିମା ଆମେ ବେଙ୍ଗଲୋର। ଏବେ ଯିମା ବେଙ୍ଗଲୋର। ତ ବ୍ଲଗ ରେ କଣ୍ଟିନ୍ୟୁ ଦେଖବ ବୋଲେ ସବସ୍କ୍ରାଇବ କର, ଲାଇକ୍ କର, ସବସ୍କ୍ରାଇବ କର।